କାଇଁ ଫୋନ୍ ପିନ୍ ବାହାରୁ ଅଛି ଏନ୍ତା ଡରାଇଲା କଣ? କି ଲାଗି? କେବେ ଫୋନ୍ ନାଇଁ, ତୋର ମନ୍ ନାଇଁ ଫୋନ୍, ତୁଇ ଦେଖଲା। ବୋଇଲେ ଇ ଛକ୍ ଲେ ଆର୍ ତମର ଘର ଗାଁव ଲାଗଲେ। ଦେଖଲେ ଗଛ ଲାଗଲେ, ତୁଇ ଡରାଇଲା ମା ସିଷ୍ଟମ୍ କାଇଁ ଫୋନ୍ କରିବ ଏନ୍ତା? କେବେ ଫୋନ୍ ଫିଲ୍ କରଲା ସେ? ଏଇଟା ତ ନାଇଁ। ଫୋନ୍ କୋନି କୋନି ଫୋନ୍ ଆରି। କୋନି କୋନି ଫୋନ୍ ତୁଇ ଶୁନି ରଖିସ୍ ନାଇଁ, ଏଇ ବାଟେ ଯାଉ ଯାଉ ଶୁନି ପଟେ ଶୁନଲି ନା ବୋଲଲା ମା। ସେନ୍ତିକା ମାନେ ତୁଇ ବାଟ ତ ସବୁ ମଦୁଆ ମାନେ ଯାଇ କେନ୍ତା ନିଶା ବାଲା ନେ, ରୋଜା ମାନେ ସିନା ଏଇ ଦେଉ କୋ ଲାଗେ? ଏ କୋନା ନେ? ଗଛ ପଲାଟ କୋନା ନେ? ଏଦି ଜନ ଇ ସାଇଡ୍ ନ, ଇ ଗଛ ପଲାର ଭିତରକେ ପିଣ୍ଡି ବାଟେ ନାକର ଗଛ ଅଛି। ହଁ। ଏ ଲାଗି ଡର ହୁଏ। ହଁ, ହଁ। ବୋଲେ ଏଠି ଶୈତାନ ଅଛି। ଶୈତାନ ଅଛି। ଶୈତାନ ବୋଲେ ଆର କି ଗୋଟେ ମାନେ ଇସ୍କି ହେଲା ବଙ୍ଗାଳୀ। ହଁ, ହଁ। ଇ କୋନା କେ? ହଁ। ତ ସେ ପ୍ରେତ ଆତ୍ମା ନା ରହିଗଲା। ହଁ। ବୋଇଲେ ଗୋଟେ ଦିନ ତମକେ କାଇ ସାଙ୍ଗ ଇଟା? ଇଟା ପ୍ରାୟ ଗୋଟେ 12-13 ବର୍ଷ ତଲର କଥା। ହଁ। ତେବେ ମୁଇଁ ଶିବରାତ ହେତରେ ତେତଲ ଗାଁव, ଏଇ ଟେଣ୍ଡକା ଗୁଡ଼ା ହୋ। ହଁ, ହଁ। ଏତି ହେଲେ ୱିକେଣ୍ଡ ଡ୍ରିଙ୍କ ମାରି ଦେଲଛେ କେନ୍ତା ନେ? ହଁ। ସେଟା ନେ କି ଦେଖବାର ଅଛି ବୋଲି କିଛି। ବୋଇଲେ ହୋଇ ବେଶୀ ନିଦ ନାଇଁ ଦେଖେ। ହଁ। ଏଇ ବାଟେ ଫୋନ୍ ଗୁରୁ ଭାଇ ମାନ, ନେ, ଗୁରୁ ମାନେ ମଦ ସବୁ ନେ। ହଁ। ନିଶା ତ ରେ। ଟିକେ ଦେ, ପ୍ରାୟ ରାତି 11ଟା ହେଇଯାଏ, ବୁଝଲି? ହଁ, ହଁ। 11ଟା ଦେ, ନେ? ହଁ, 11ଟା ଦେ। ସାଇକେଲ ତ ମସ୍ତ ରହେ, ଛେଗଲି ସିଧା ପଇସା ଧରଲି, କେତେ କାଲେ 1500 କି 2000 ମା, କୁଡ଼କୁଡ଼ି ଖେଲବା ଆସନ୍ତା ଯିବାଟା ନେ। ହଁ। ପଇସା ଧରିକି ସିଧା ଭାଗି ଗଲି। ଭାଗି ଯିବି, ଆସୁ, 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 ଏ ବାଟ ତ ନାଇଁ ଆସୁ ବୋଲି ସର୍ଟକଟ୍ ଯାଇଥିଲେ। ଯେନ୍ତି ଏଇ ଗଛ ଲଗେ ଖେଟଲି। ହଁ। ଅସନି ସମାନ ଗୋଟେ ମାନେ ରହେ ହୋ। ଓହୋ। ପୁରା ବୋଲେ ଏନ୍ତି ମାନେ ପୁରା ଠିଆ ଉଠେ। ହଁ, ମାନେ ପୁରା ଠିଆ ଉଠେ ରହେ। ସମାନ ଏନ୍ତି ଠିଆ ଉଠେ ରହେ। କରିଆ ଫେଣ୍ଟ ସାର୍ଟ ପିନ୍ଧି ରେ। ହଁ, ହଁ। ବୁଟ ସୁଟ ସବୁ ଲଗାଇ ରେ। ହଁ, ହଁ। ଇଟା ପୁରା ମୁଇଁ ମାନେ ପାୱାର ନେ ରହେ କେନ୍ତା, ନାଇଁ, ହଁ, ମାନେ ବୋଲଲି, ହଁ। ପୁରା ସାଇକେଲ ଉପରେ ଆସଲି, ଗୋଟେ ଗଡ଼କି ଫାଟ ମାରଲି, ହଁ। ଆର୍ ତମର, ହଇ, ହଇ। ଆସନି ଚିଆ ବି ହୋ, ହଁ। ଟଟା ଏଲା ମାତେ ବୋଲେ। ହଁ। ହଁ, ତେ ପାକେ। କୋନ ମାନି ଏନା ତୁଇ ବାଟେ ଗୁଚ କାଏ କାଏ ଠିଆ ଉଠଲି ବୋଲୁ ଏନେ। ହଁ। ହଁ, ସେଇମାନେ କଥା ନାଇଁ ହେଇଛି କି ବାର୍ତ୍ତା ନାଇଁ ହେଇଛି, ନେ, ହଁ। ମୁଇଁ ତ ଗୁଫି ଗଲି। ହଁ। ତୁଇ କାନ୍ କଥା ନାଇଁ ହେଇଛି ନା, ଜାଣ ରାଟା, ତେବ ତ ବୋଲଲି ଆରେ, ହଁ। ଏସନି, ତାହେଲେ ଉତରଲି, ହଁ। ସାଇକେଲ ନେ, ଦୁନୋ ଗୋଡ଼କେ ମାଣ୍ଡି ଦେ। ହଁ। ନାଇଁ ଚଲଲାର ନା, ମକେ ମୁଡ ଦୁଖା। ସାଥେ, ଏଇଟା ତ ମୁଇଁ ସାଇକେଲ ରେ ଆସଲି ଉତରୁ ଉତରୁ, ହଁ। ସରି ଗଲା ହୋ, ନି ଆଇବେ, ନାଇଁ ରଲା ବେ, ଗାଇବ ହେଇଗଲା ପୁରା। ହଁ, ହଁ। ଏଇଟା ଗାଇ ନା, ଏଇଟା ବୋଲଲି ମକେ କେନ୍ତି, ଅଡ଼କି ଦେ, ସାଇକେଲ ଲା କେନ୍ତା। ହଁ, ଡର ଲା, ଡରି ଯିବା। ପୁରା ନିଶା ନିଶି ଛାଡ଼ି ଗଲା, ଓ ମଦ ନିଶା, ମୁଣ୍ଡ ଅଟକି ଗଲା। ହଁ। ହଁ, ଜସନି ଚଲେଇ ସାଇକେଲ କେ, ଇତି ନେ, ଏଇ କାଲ ବେଟା ଅଛି ନାଇଁ? ହଁ। କାଲ ବେଟା ନେ ତିନଟା ପିଲା ବସି ରହେ। ହଁ। କରତେ ଫୁଣ୍ଡଲି, ଏଲେ କେବଲି, ବୁଝଲା? ହଁ। ପାଛେ ନଲସି ମାନେ ପାନି ଟେଣ୍ଡେ ବୋଲଲି, ପାନି ଖାଇଲି। ହଁ, ହଁ। ପାଛେ ମାନେ କେନ୍ତା ହେଲା ଗୁନା ସାଙ୍ଗ ବୋଲ, ଦେବାନା ବିଷେଇତା ବୋଲଲି। ହଁ। ମସ୍ତ ପାନି ବନା କହିକରି ବିଷେଇଲି। ହଁ। ପାଛେ ମାନେ ମନ ପଚାରିଲେ, ନାଇଁ ନା, ଇଲେ ଗୋଟା ସିଏ ହେଲା, ବଡ଼ା ତ କଣ ଡରେଇଛେ ବୋଲ, ଭାଇ, ବୋଲ। ହଁ। ତୁମି ସିନା ବିଶ୍ୱାସ ନାଇଁ କରାସ ନା, ମୁଇଁ ତ ପାଇଲି ଧୋକା। ହେଲେ ମାତ୍ର ଗଲି ଯିବାଟା ଏଡ଼କି ଥାଏ, ଏଇ କାଲବେଟ ନେ। ହଁ। ଏତି ଯିକି ଚିନ୍ତା କରିବି ସାଜ, ଏଇ ବାଟେ ଗଲି ମରି ଗଲି। ଏଇ ବାଟେ ଆଇଲେ ଛେକସି, ନାଇଁ? ହଁ। ଆନି ଆରି ତେତଲ ଗାଁव ଯିବାଟା ଅଛି, ତା କମ ଦୂର ନୁହେଁ, ହଁ, ହଁ, ହଁ। ଏଇ ମନେ ଗୋଟେ ଭାବନା ଭାବନା ଆଇଲା କେନ୍ତା। ହଁ, ହଁ। ସମାନ ହେଲେ ଫନେ, ବାପରେ, ତୁଇ ଖାନି ତୁମି ତ ନିଜେ, ମାତ୍ର ଜନା ଉଜରେ ଛାଡ଼ି। ପିଠ ପୁରା ଜନା ଉଜରେ। ଧକ୍କେ ଏତରେ କେନ୍ତା, ମାନେ ପୁରା ଧକଲି ତୁମି। ଆର୍ ସେ ତ ହିସା ହେଲି ମୁଇଁ ଫନେ, ନାଇଁ, ଯାଏ ଆଉ ବୋଲଲି ରେ। ଆର୍ ସିଧା ସାଇକେଲ ମାରଲି, କାଏକେ ଝିଅ ମନକେ ସବୁ ନାव ଧରଲି, କି ଦେ ନେରି ଲାଗଲା। ହଏ, ହଏ, ହଏ। ମୋର୍ ଜୀବ ବାଟେ ପତର ଗୋଟ ଝରଲେ ଛଡ଼ା ଖାଲି ବୋଲା ମାନେ ନେ। ଗଲି, ଇତିଲେ, ଗୁଲି ବୋଟ ନା ଯିବାକେ। ଏଇ ଶିବରାଜ ଡାଙ୍ଗଡ଼ା। ତ ଭାଇ ମନ, ଏଇ ଭାଇ ଯୋନ୍ଟା ସାଙ୍ଗଲା ଏଟା ତମକେ ଦେଖାଇବୁ ଏବେ ଏଇ ଜାଗାକେ, ଯୋନ୍ଟା ସାଙ୍ଗଲା ଏଟା ମତେ ତମେ ଶୁନଲାସ, ଏବେ ଯୋନ୍ ଯୋନ୍ ଜାଗା ଆମକେ ସାଙ୍ଗଲା ସେଟା ମତେ ତମକେ ଦେଖାଇବୁ ଏବେ ଯୋ ଆସା। ଯାଇ ଦେଖୁ। ଆମେ ନା ରାତି କି ନାଇଁ କଭର କରବାର ଅଛି। ଏଇ ଯୁଆ ଥିଲେ ଏଇ ଚକ୍ ଆର୍ ଇ କୋନା। ହଏ। ଏବେ ଏଇ ଜନ୍ ଲଗେ ଡରାଇଲା। ଆଇଲକ୍ ଯୋ ତା ଫାଷ୍ଟ। ହଁ ଭାଇ। ଇ ବାଟେ ବଲଲା ନେ। ଭୟଙ୍କର ଜଙ୍ଗଲ ଆଏ ବେ। ଆର୍ ରାତିରେ ଆଇବାର ମିଶା ଡର ଲାଗ୍ସି ଇ ବାଟେ। ଜଙ୍ଗଲ ଏରିଆ ପୁରା ଦେଖୁଛୁ ସାର୍। ଜଙ୍ଗଲ, ପୁରା ଜଙ୍ଗଲ। ଜନ୍ ଲୋକ୍ ବଲଲା ଏଟା ନାଇଁ, ଗୋଟେ ବୋଲେ ଏନ୍ତି କୋକ୍ଟା ପରା ଗଛ ଅଛି ବଲଲା, ଆଇ ଲଗେ ବଲଲା। ଓହୋ। ଏଇ ସାଇଡ୍ ନେ। କଣ ଲଗାଲା ଏଟା ଦେଖାଇବୁ ତମକେ। ବୋଲେ ପାସେ କିନା ମୁରଲା ମନ ମାନେ। ହଏ, ହଏ। ଭିଡିଓ କେନ୍ତା ବନ୍ଦ କରବୁ ଏବେ? ଭିଡିଓ ବନ୍ଦ ନାଇଁ କରୁ ନା, ଆମର ଲୋକ୍ କେ ଦେଖାଇବାର ଅଛି କି ନାଇଁ। ଏବେ ଆମକେ ଏଇ ଚକ୍ ଲେ, ଏଇ ଗଛ ଲେ, ଆର୍ ଇ ଲଗ୍ ଲେ, ଆର୍ ଏଇ ମେନ୍ ଚକ୍ ଲେ, ଜନ୍ ଲଗ୍ ଦୁଇ ଲଗ୍ ଗଛେ ଟେସି କରି ମୁରଲେ କି ନାଇଁ? ତିନ୍ ଲୋକ୍, ଦୁଇ ଲୋକ୍ ହେଲେ। ଏଇ ତିଲେ ଆର୍ ଆମା ଗଛ ଲେ ନା। ହଁ, ଆମକେ ତିନଟା ଜାଗା କଭର କରବାର ଅଛି। ଏଇଟା ତ ବୋଲେ ରାତି କେ। ଏଇ ଚକ୍ ହେଲା ମେନ୍ ଆରି। ଏଇ ଚକ୍। ଏଇ ଚକ୍ ଲଗ୍ ମୁଇଁ ତ ଦେଖାଇବୁ ଭିଡିଓ। ଦେଖବାଚିସ୍ ଭାଇ ମନ୍, ଏନ୍ତି ଜଙ୍ଗଲ ଆଛେ। ରାତି ଖାଇବାଟା ମିଶା ଡର। ଦେଖାଇବୁ ଏ ଗଛ। କୋକଟା ଗଛ, କଣ ଲଗେଇବେ କୋକଟା ଗଛ? କୋକଟା ଗଛ କେଇଟା ଲୋ? କୋକଟା ଗଛ ଭିତରେ ସିନା ମୁଇଁ ଜାଗା ଦେବି। ଭିତରେ ନୁହେଁ, ଇଲା ଭଲ। ଇଲା କେ କୋନା ନେ ବୋଲଲା କାଏ? ଇ ଗଛ ଆଏ କା, ଇଟା ଆଏ କା କୋକଟା ଗଛ? ନାଇଁ, ନାଇଁ। ବୋଲେ ଜନ୍ ଭିତର କେ ଗୋଟେ କିନ୍ତୁ ଭିତରେ ଯାଇକରି ବୋଲଲା କା? ଭିତରେ ଯାଇକରି, ସାଇଡ୍ ରେ। ନାଇଁ, ନାଇଁ। ଭିତରେ ଆଛେ ବୋଲଲା। ଭିତରେ ଆଛେ ବୋଲଲା। ଆରେ ବାବୁ, ଆଗେ ସରଲା, ଏବେ ଆଛେ କେନ୍ତା ହେଲେ ଗଛ ମିଶା, ହେଲେ ମିଶା ଦେ। ତ ଭାଇ ମନ୍, ଇ ଗଛ ଗୋଟେ କୋକଟା ଗଛ ଆଛେ, ଏକଦଲ ସେ ଦେ। ଇଟା ଆମେ ଅନୁଭବ କରବୁ ଯେ ଇଟା ଇ ରେସି ବୋଲତେ ମାତର ଆର୍ ଆଛେ କେନ୍ତା ଯାଇକିନା ଦେଖି ଦେଖବୁ ତା। ଯଦି ରେଲା ବୋଲେ ଆର୍ ଦେଖାଇବୁ, କୋଲ ଗୋଟେ କୋକଟା ଗଛ ଆଛେ ମୁନେ। ଆଇଲକ୍ ବହୁତ ବାର ରେଲା ବୋଲତେ କହତେ ରେଲା। ହଁ, ଇଟା ଇ ରେସି ବେ। ଇଟା। ଇ ଗଛ ହେଉ କି ଇ ଗଛ ହେଉ, ହେଲେ ମିଶା, ଇ ଗଛ ହେଉ କି ଇ ଗଛ ହେଉ, ହେଲେ ମିଶା ଦୁନୋ ଗଛ କେ କଭର କରବୁ ଆମେ, ହେଲା। ହଏ। ଇ ଗଛ ମାନେ ଇଟା, ଇ ଗଛ। ହଏ। ଯେନ୍ତା କି ଏଇ କୋକଟା ଗଛ, ଦେଖବାଚିସ୍ ଉପରେ ଏ ବାଟ କୋକଟା ହେଲା ଛେ। ତାର ସାଙ୍ଗ ଦେଖତେ ରହ ବାସ୍। ଏ ବାଟ କୋକଟା ହେଲା ଛେ ଗଛ। ତାର ସାଙ୍ଗ ହିସାବ ହେଲା, ଯେନ୍ତା କି ନାଇଁ, ଏ ମାନେ ଗୋଟେ ଫାଁସି ଲଗାଇ କରି, ବୋଲେ ଫାଁସି ଲଗାଇ କରି ତାର ଆତ୍ମହତ୍ୟା କରଲା ନା। ହଏ। ଇ ଗଛ ଲଗେ ହଁ ବଲଲା ତାର ଭିତର କେ ଜନ୍ କୋକଟା ଗୋଟେ ଗୋଟେ ଆଛେ। ବୋଲେ 10 ବର୍ଷ ଆଗେ ନେ। ହଏ। 10 ବର୍ଷ ଆଗେ ଇ ଲଗେ ଗୋଟେ ମାନେ ଫାଁସି ହେଇକରି ମରଲା ମାନେ ଇ ଜାଗା ନେ। ତ ଇ ଜାଗା ନେ ଏନ୍ତି କିଛି ରଲା। ଯା ମିଶାଇ ରଲା, ଇଏ ତ କହିଲା, ଦେଖଲା, ଶୁନଲାସ୍। ଏବେ ରାତିକେ ଆମେ ଇଟା କଭର କରବୁ। ତ ଆମେ ଯିବୁ ଛେ, ଦେଖବାଛି ଜାଗା କିଛି ଏନ୍ତି ଆଛେ, ଜଙ୍ଗଲ ପୁରା, ପୁରା ଜଙ୍ଗଲ। ପୁରା ଜଙ୍ଗଲ ବେ, ଡର ଲାଗ୍ସି ରାତିକେ ଆଇବା କାଛେ। ଡର ତ ଲାଗ୍ସି ଆଜ୍ଞା। ଡର ଲାଗଲେ ମିଶା ଆମକେ ତ ଆମର କାମ ହେଇଛେ, ଆମେ ଇ ବାଟେ ଏନ୍ତି ନୀଲଗିରି ଆଛେ। ଆମର ଭାଇ ମାନେ କେନ୍ତା କରି ଦେଖବା ନହେଲେ ଆମେ ନାଇଁ ଦେଖାଲୁ ବୋଲେ। ତ ଆସା ନା ଯୋ, ହାଇ ବାଟ ଯୋ, ଯୋ ଲଗେ ତିନ୍ ଲୋକ୍ ଟେସି କିନା ମରଲେ କି ନାଇଁ, ହାଇ ବାଟ ଯୋ। ତ ଭାଇ ମନ୍ ଆମେ ଜନ୍ ଜନ୍ ଲଗେ ତିନ୍ ଲୋକ୍ ଆକ୍ସିଡେଣ୍ଟ ହେଇକରି ମରଲା, ଗଛ ତାନେ ଟେସି ରଲେ ମାନେ ହାଇ ଲଗେ ଯିବୁ ଛେ। ଆମକେ ତିନଟା ଏରିଆ କଭର କରବାର ଅଛି ରାତିକେ। ଇ ଲଗେ ହେଲା ମେନ୍। ତ ଭାଇ ମନ୍, ଇଟା ମିଶା ଗୋଟେ କୋକଟା ଗଛ ଆର୍ ଦେଖବାଚିସ୍ ଛେ ଦେ। ଇ କୋକଟା ଗଛ ଲଗେ ମିଶା ଆମେ ଦେଖବୁ ରାତିକେ। ଏବେ ଯିବୁ ଛେ ଆମେ ଜନ୍ ଲଗେ ତିନଟା ଲୋକ୍ ଆକ୍ସିଡେଣ୍ଟ ହେଇକରି ମରଲା ଗଛେ ଟେସି ହେଇକରି। ହାଇ ଲଗେ ଆଉରି ଆମର୍ ଜନ୍ ଲଗେ ଟ୍ରାକ୍ଟର ଉଲ୍ଟି ରଲା, ଆରି ଆମର୍ କାଇ ଗାଁର ନା? କାଇ ଗାଁର ମାନେ ମରଲା? ମନଗୁଡ଼ା। ମନଗୁଡ଼ା। ହଏ, ମନଗୁଡ଼ା ଆର୍ ଗୋଟେ ପିଲା। ଟ୍ରାକ୍ଟର ଟାନଲେ ଆକ୍ସିଡେଣ୍ଟ ହେଇକରି ମରି ଯାଇରଲା। ହାଇଲଗେ ମିଶା ତମକେ ଦେଖାଇବୁ। ତ ଏବେ ଆମେ ଯିବୁଛେ କିଣ୍ଡିକା, ଆମେ ଭିଡ଼ିଓକେ ସ୍କିପ୍ କରବୁ ଆର୍ ଏଲେକ୍ ଯାଇକିନା ଚାଲୁ କରବୁ। ତ ଭାଇ ମନ୍, ଆମେ ଜୋନ୍ ଜାଗାନେ ଆକ୍ସିଡେଣ୍ଟ ହେଇରଲା ତିନ୍ ଲୋକର୍, ହାଇ ଜାଗାନେ ଏବେ ପହଞ୍ଚିଲୁ। ଦେଖତ ରହ ବାସ୍, ଖାଲି ସବ୍ ବାଟ ତ ଜଙ୍ଗଲ ଏକା। ଏଇଟା ଗୋଟେ ଟର୍ନିଂ ଜାଗା, ଚକ୍ ଜାଗା ଆଏ। ଆମର୍ ଗୋବରୀ ଆଦିବାସୀ ଚକ୍ ଇଟା। ବୋର୍ଡ ମିଶା ଦେଖେଇଦେବି। ତ ଆମେ ଏଇ ରାସ୍ତା ଯାଇରଲୁ। ଏବେ ଫାଇନାଲି ଏଇ ଚକ୍ ଲଗେ ଆସିଲୁ। ଆମେ ଇ ବାଟେ ଯାଇରଲୁ, ଜୋନ୍ ଲଗେ ପାସିକିରି ମରଲା ଲଗେ। ତ ଏବେ ଆମେ ଇ ଲଗେ ଆଇଲୁ। ଫାଇନାଲି ଆମେ ଚକ୍ ଲଗେ ଆସିଗଲୁ। ଭାଇ, ଗଛ୍ ଏବେ ନିଆଏ ଭାଇ ମନ୍, ମାତର ଏଇ ଗଛ୍। ପାନି ପବନ ହେବାକେ ଗଲି ପଡ଼ଲା। କୋନ୍ ଜାଗା ନା? ଇ ଜାଗା ନାଇଁ। ଇ ସାଇଡ୍ ନାଇଁ ରଲା, ଧକା ବଲବାର, ଇ ସାଇଡ୍ କା? ଇ ଲଗେ ରଲା କାଇ କର୍ଣ୍ଣର ନେ? ହଏ, ହଏ। ତ ଭାଇ ମନ୍, ଇ ଲଗେ ଗୋଟେ ବଡ଼ ଗଛ୍ ଗୋଟେ ରଲା। ଏ ଦେ, ତାର ଚିହ୍ନ ଅଛି ଲଗା ତ। ଇ ଲଗେ ଗୋଟେ ଗଛ୍ ରଲା। ହଏ। ଇ ଲଗେ ଗୋଟେ ଗଛ୍ ରଲା, ଇ ଲଗେ ତିନ୍ ଲୋକ୍ ଆକ୍ସିଡେଣ୍ଟ ହେଇକିନା ମରଲା। ଇଟା ଗୋଟେ ଚକ୍ ଆଏ ଦେଖବା ଅଛି। ଇ କର୍ଣ୍ଣର ନେ ଗୋଟେ ରଲା ଗଛ୍। ଜାଗା କିଛି ଏନ୍ତି ଅଛି। ତମକେ ଆମର ଯେନ୍ଟା କି ଦେଖତେ ରହବାସ୍, ଇଥି ଆମର ପୋଷ୍ଟର ଅଛି। କାଏଁ କାଏଁ ବୋଲତେ ଲେଖାଇଲା ଅଛି। ଓଡ଼ିଶା ଶାସନ, ଗୋବରୀ DNK ଠାରୁ ଗୋବରୀ ଆଦିବାସୀ ଦୈର୍ଘ୍ୟ 3 କିଲୋମିଟର। 3 କି 3.0 କିଲୋମିଟର। ଇଂଲିଶ ନେ ମିଶା ଲେଖଲା ଅଛି, ଗୋବରୀ DNK two Gobri ଆଦିବାସୀ ଗ୍ରାମ୍ୟ ଉନ୍ନୟନ ବିଭାଗ। ତ ଯିବୁ ଏବେ ଆମେ, ଆମର ଯୋଉଠି ଟ୍ରାକ୍ଟର ଉଲ୍ଟି ଦେଲା, ହାଇ ଜାଗା ଯିବୁଛେ, ଦେଖତେ ରହବା। ଆମେ ଏବେ ହାଇ ଜାଗା ମିଶା ଯାଇକରି ଦେଖାଇବୁ। ଏବେ ଦୁଇଟା ଜାଗା ତ ଦେଖଲା ଭାଇ ମନ୍, ଏବେ ଟ୍ରାକ୍ଟର ଉଲଟଲା, ଯୋଉ ଲଗେ ପାଲ୍ଟି ହେଇଗଲା, ହାଇ ଲଗେ ଏକଲାର ମରି ଯାଇରଲା ତ, ଟ୍ରାକ୍ଟର ପାଲ୍ଟି କରିକିନା। ହାଇ ଜାଗା ନେ ଯିବୁ, ମନଗୁଡ଼ାର ପିଲା ବୁଲୁଆ, ମନଗୁଡ଼ାର ଗୋଟେ ଲୋକ୍ ମରି ଯାଇରଲା। ଖାଲି ଜଙ୍ଗଲ ଏକା ଭାଇ, ସବୁଆଡ଼େ ଜଙ୍ଗଲ। ଦେଖବା ଚିସ୍ କେନ୍ତା ଜଙ୍ଗଲ ଅଛି। ହାଇଟା ହେଲା ମେନ୍ ଜଙ୍ଗଲ ଚକ୍ ସେ ପାଟେ, ଆର୍ ଇଟା ହେଲା ଗଛ୍ କଟ୍, ଦେଶୀ ଆନେ ଗଛ୍ କଟ୍ ଭଲ ଭାଇ। ଆମକେ ରାତିକେ ବ୍ଲଗ୍ କରବାର ଅଛି ତିନିଟା ଜାଗା। ଚକ୍ ତ ସେପଟେ ଗଲା ଭାରି। ଖାଲି ଜଙ୍ଗଲ ଏକା ଭାଇ, ଦେଖବା ଚିସ୍ ତ। ଏମିତି ଯେନ୍ଟା ଜାଗା ଅଛି, ଆମେ ବୁଲଲୁ ତ ଯେତିକି ତାନେ, ଏତିକି ତାନେ ଆପନି ଜାଗା ନାଇଁ ଦେଖଲା। ସତେ ଭୟଙ୍କର ବ୍ଲଗ୍ ହେସି ବେ ଇଟା ତ। ଡର ମିଶା ଲାଗ୍ସି, ଖତରନାକ ଜାଗା, ଇଟାନ ପୁରା ସତର୍କ ହେଇକରି ବୁଲବାର ଅଛି ଆମକେ। ଜୋନ୍ ପ୍ରକାର ଜଙ୍ଗଲ ଅଛି। ଜଙ୍ଗଲୀ ଜନ୍ତୁ ମିଶା ଆସି ପାରେ। ଆସି ପାରେ ନି। ଆସି ପାରେ ନାଇଁ, ଆସବା ଫୋନେ। କାହାକେ ଭରସା ଅଛି ଭାଇ ଆଜିକାଲି ଜୀବନେ? କାହାକେ ଭରସା ନାଇଁ। ତ ଭାଇ ମନ୍, ଦେଖତେ ରହ ବାସ୍, ଜୋନ୍ ଟ୍ରାକ୍ଟର ଫାଷ୍ଟ ପାଲ୍ଟି ହେବା ଆଗେ କିଣ୍ଡି ଆମର୍ ଇ ଜାଗା ନେ ଦେଖବା ଚିସ୍ ତ, ଇ ଜାଗା ଲେ ନାଇଁ କି ଏନ୍ତି କିଛି ଅଛି, ସିଲି ଫୋନେ ଚକା ଚିହ୍ନ ଅଛି, ଚକା ଚିହ୍ନ ଏନ୍ତି ଯାଇକିନା ଇ ଆମର୍ ଇଲେକ୍ଟ୍ରି ପୋଲ୍ ଥାନେ କିଣ୍ଡିକ୍ ବାଜି ରେଲା। ଦେଖବା ଚିସ୍, ଇ ଜାଗା ନେ ବାଜି ରେଲା ଇଲେକ୍ଟ୍ରି ପୋଲ୍ ଥାନେ, ତାର୍ ଟ୍ରଲି ବାଜି ରେଲା ଇ ଜାଗା ନେ। ଦେଖବା ଚିସ୍, ସେନ୍ତି କିଛି ଅଛି। ଟ୍ରଲି ବାଜିକିନା ୟାର୍ କରେଣ୍ଟ ତାର୍ ଯୋନ୍ଟା ଅଛି ଉପରେ, କରେଣ୍ଟ ତାର୍ ଛିଣ୍ଡି ଛିଣ୍ଡି ଯାଇ ରେଲା। ସେଟା ମିଶା ଛିଣ୍ଡି ରଲା କା? ହଏ, ହେଟା ମିଶା ଛିଣ୍ଡି ରଲା। ଏ ଦେଖବା ଚିସ୍, ଆମର୍ ଯୋନ୍ ସପୋର୍ଟ ଦେଇର ଭାଇ, ହେଟା ମିଶା ଛିଣ୍ଡି ରଲା। ଇତି ବାଜିକିନା ଟ୍ରାକ୍ଟର ଏ ଆମ୍ ଗଛ ଲଗେ ଯାଇକିନା ପାଲ୍ଟି ହେଇଯାଇ ରଲା। ଦେଖବାସ୍, ମୁଇଁ ଯିବି ସେ ଜାଗା ନେ। ଇଟା ତାର ଖୋଜ ନେ। ଇଟା ତାର ଖୋଜ। ନାଇଁ, ନାଇଁ, ହେଟା ପୁରୁଣା ଖୋଜ। ହାଇ ଖୋଜ ମିଠି ଗଲା। 6 ମାସ ହେଲା ପାଲ୍ଟି ହେଇକିନା। ଏବେ 29। ତ ଭାଇମନ୍, ଦେଖବାଚିସ୍, ଇ ଆମ୍ ଗଛ ତଲେ ଯାଇକିନା ଗାଡ଼ି ପାଲ୍ଟି ଯାଇ ରଲା। ଗାଡ଼ି ଆମର୍ ଏ ପୋଲ୍ ତାନେ ବାଜିକିନା କଣ୍ଟ୍ରୋଲ କରକେ ନାଇଁ ପାରଲା ଡ୍ରାଇଭର, ଆର୍ ଇ ଆମ୍ ଗଛ ତଲେ ନେଇକିନା ଦେଖବାଚିସ୍ ଏମିତି କିଛି ଅଛି ଦୃଶ୍ୟ। ର, ର, ମୁଇଁ ତଳେ ଯିଉଛେ। ଦେଖବାଚିସ୍ ଭାଇମନ୍, ଇ ଆମ୍ ଗଛ ତଲେ ଆମର୍ ଇ ଜାଗା ନେ, ଇଟା ସେଣ୍ଟ୍ରାଲ ଜାଗା, ଇ ଜାଗା ନେ ଆସିକିନା ପାଲ୍ଟି ହେଇଯାଇ ରଲା। ଗାଡ଼ି ଆଏ ବାଟଲେ ଆସଲା ରାସ୍ତା ଉପରଲାରେ, ଇ ଭିତରେ ଆମ୍ ଗଛର ଇ କେନ୍ଦା ତଲକେ ଇ ବାଟେ ଆସିକିନା ପାଲ୍ଟି ହେଇଯାଇ ରଲା। ଆର୍ ତାର ଇଲାଗେ ମୃତ୍ୟୁବରଣ କରଲା ଏମାନେ ଜନ୍ ଟ୍ରାକ୍ଟର ଚାଲକ। ଆରେ ତାର ଡେଡ୍ ବଡିକେ ଆମର୍ ଗାଁ ବାଲା କାଢ଼ିକିନା, ଡେଡ୍ ବଡି କାଢ଼ିକିନା ଆମର୍ ଗାଁ ବାଲା ଇ ଜାଗା ନେ ସଙ୍ଗାଇ ରଲା, ଇ ଜାଗା ନେ ରଖି ରଲା ବୋଲବାରେ। ଇ ଜାଗା ଆଏ କହେବେ? ଆ ଜାଗା ଆଏ, କୋନ୍ ଜାଗା? ହେମାନେ ଆ ଜାଗା ନେ ରଲା, ଦେଖେଇ ଦେବ ଜାଗା। କୋନ୍ ଜାଗା ନେ? ତାର ଚପଲ ମିଶା ରଲା ଇ ଲଗେ। ହେଁ? ତାର ଚପଲ। ଚପଲ ଏ ବୋଲେ ଅଛି କି? ରେସି ନାଇଁ ନା। ତୁଇ ଆସି ରଲିସ୍ କି? କୋନ୍ ଜାଗା? ଇ ଜାଗା ନେ ରଲା ସେମାନେ। ଇ ଜାଗା ନେ। ତ ଭାଇମନ୍, ଦେଖତେ ରବାସ୍। ଇ ଜାଗା ନେ ବୋଲବ ଅଛେ। ଆମର୍ ଦୁଇଟା ଭେଣ୍ଡିଆ ମନ୍ ମିଶା ଆସି ରଲା ତ। ଇ ଜାଗା ନେ ତାର ଡେଡ୍ ବଡି ରଖା ହେଇ ରଲା। ତାର ପାଛେ ଆମର୍ ଆମ୍ବୁଲାନ୍ସ ଗାଡ଼ି ଆସିକରି ନେଇ ରଲା ଇ ଜାଗା ତାନଲେ। ବାକି ଲୋକ୍ ତ ନା ଦେଖି ରବେ, ଆମର୍ ଇ ଆଖପାଖର ଗାଁର ଲୋକ୍ ମନ୍ ତ ସବୁ ଦେଖଲେ, ଇଚି ଲଗେ ରଲା ଡେଡ୍ ବଡି। ଇ ଲଗେ କରାଲା ନେ? ଇ ଲଗେ ରଲା। ତ ଭାଇମନ୍, ଏବେ ଦେଖବାଚିସ୍ ଏନ୍ତି କିଛି ଜାଗା ଅଛି। ଇ ଜାଗା ଆକ୍ସିଡେଣ୍ଟ ସ୍ପଟ। ଆମର ଆଖପାଖର ଗାଁ ଲୋକ୍ ସବୁ ଜାନେ, ବାକି ଲୋକ୍ ନାଇଁ ଜାନଲେ ଇଟା। ଦେଖବାଚିସ୍ ତ ଭାଇ, ଇ ଗଛ ମିଶା ଜୋନ୍ ପ୍ରକାର ହେଲାଛେ, ଆର୍ ଇ ତଲେ ଯାଇକିନା ଖିଲା ହେଇରଲା। ତ ଆମର ଏନ୍ତି କିଛି ଜାଗା ଅଛି, ଦେଖବାଚିସ୍ ତମେ। ଆମେ ରାତି ବେଲା ଆସିକରି ତମକେ ଦେଖାଇବୁ ଇ ଜାଗା ମାନକେ। ଆମେ ଇ ଜାଗା ନେ ଆସିକିନା ତମକେ ଦେଖାଇବୁ। ଘିଁ ଦେଖବିଚିସ୍ ତ ରେ, ଆମା କେନ୍ତା ମନ ତଲେ ତଲେ ଛିଁଲା, ତଲେ ଗଲେ ଘୁମ୍ ପାପରା ଅଛି ଗଛ। ଇ କେନ୍ଦା ତ ଆଇଦାର ଭାଙ୍ଗଲାଟା ଆଏ ଲାଗୁଛି ତ। ହଁ, ହଁ, ଆଇଦାର ଭାଙ୍ଗଲା କେନ୍ଦା, ଦେଖବାଚିସ୍ ଭାଇ। 6 ମାସ ହେଇଗଲା, ହେଲେ ମିଶା ଇ କେନ୍ଦା ରହିଗଲା ସେ, ଦେଖବାଚିସ୍, ଶୁଖିଗଲା ସେ ଡାଲ ଭାଙ୍ଗିକିନା। ଗାଡ଼ି ରଲା ଏ ତଲେ। ଗାଡ଼ି ଏ ତଲେ ରଲା, ଡ୍ରେନ୍ ନେ। ଏନ୍ତି କିଛି ଜାଗା ଅଛି, ଦେଖବାଚିସ୍। ତ ଆମେ ଆମର ଦିନ ବ୍ଲଗ ତ ଏତ୍କି ହେ ବଲଲା ପରା। ଆମେ ରାତିକେ ଆସିକରି ଦେଖାଇବୁ, ଆମର ସାମନା ଜୋନ୍ଟା ବାହାରିଛେ, ତମେ ବ୍ଲଗ ନେ ଦେଖି ପାରବାସ୍। ଏତ୍କି ଏକା ଆମର ଦିନ ବ୍ଲଗ ରହେଲା ଭାଇ। ଆମେ ରାତିକେ ଆସିକିନା ତମକେ ଦେଖାଇବୁ। ଇ ଜାଗା ଦେଖଲା ସେ ଏନ୍ତି ଆଛେ, ଏନ୍ତି କିଛି ଆଛେ। ତ ଆମେ ରାତି ବେଲେ ଆସିକିନା ଦେଖବୁ କି ଇ ଜାଗା ନେ ସତେ ଯଦି ଭୂତ ଆଛେ କି କେନ୍ତା, କାଇ ଆମକେ ପ୍ରୁଫ ହେଇଛେ। ଲୋକମନ ପାଙ୍ଗୁଆନ ମିଶା ଗୋଟେ ଲେଖାନ ଜାଗାନ ଯାଉଆତ ଆର୍ ଡରି ଯାଉଆତ କି ଇ ଜାଗାନ ଦେହ ଆଛେ, ଏନ୍ତି ଆଏ, ସେନ୍ତି ଆଏ ବୋଲୁଆତ। ଆମେ ହାଇଟା କାଛେ କା ଆମର ବ୍ଲଗ ବନାଇଲୁ ଛେ କି ଆମେ ଯାଇକିନା କନଫର୍ମ କରବୁ, ଜୋନ୍ ଜାଗାନ ଡରୁଆତ, ଏଇ ଜାଗାନେ ଆମେ ଯିବୁ। ଆରି ଘଣ୍ଟେ 12ଟା ରାତି ବେଲା ଆମେ ଚେକ୍ କରବୁ ଯେ ଇ ଜାଗାନ ସତେ ଭୂତ ଆଛେ କି ପ୍ରେତ ଆଛେ କି ପ୍ରେତ ଆତ୍ମା ଆଛେ, କାଏଟା ଆଛେ, ସବୁ ଆମେ ଚେକ୍ କରବୁ। ଯଦି ଆମକୁ କିଛି ଫିଲ୍ ହେଲା କି ଏନ୍ତି କିଛି ଭୂତ ଆଛେ, କେନ୍ତି ସାଉଣ୍ଡ ହେଲା କି, ଏଟା ବ୍ଲଗ ନେ ଦେଖତେ ପାରବା। ବ୍ଲଗ ନେ ଦେଖକେ ପାରବାସ୍ ତମେ ଆମର ବ୍ଲଗ ନେ। ଆରେ ତମର, ଆମର ଯେତ୍କି ଅଡିଏନ୍ସ ଆଛେ, ଆମକେ ଆମର ଭିଡିଓ ଦେଖବାଚିସ୍, ତମର ବାଦ ଯଦି ଏନ୍ତି ଜାଗା ମନ ଆଛେ ବୋଲଲେ, ଏନ୍ତି ଡରାବନି ଜାଗା ମନ ଆଛେ କି ଏନ୍ତି ତମେ ଜୋନ୍ ଜାଗା ଯିବା କା ଡରବାଚିସ୍, ଏନ୍ତି ବହୁତ କିଛି ଆଛେ ଡରବା ଜାଗା ମନ। ତ ଡରବା ଜାଗାନେ ଯିବା କା ଡରବାଚିସ୍ ବୋଲେ ଆମକେ କନଫର୍ମ କରା। ଆମର ସାଙ୍ଗେ କଣ୍ଟାକ୍ଟ। ଆମର ସାଙ୍ଗେ କଣ୍ଟାକ୍ଟ କରା। ଆମର ଲିଙ୍କ ନେ ଆମର ଇଏ ଦେବୁ। ଫୋନ୍ ନମ୍ବର ମିଶା ଦେବୁ। ଫୋନ୍ ନମ୍ବର ମିଶା ଦେବୁ। ତ ତ ଭାଇମନ୍, ଆମେ ଏତ୍କିନ୍ ରଖ୍ଲୁ ଆମର୍ ଭିଡିଓ। ତମେ ଦେଖବା ରାତି, ଗାଁ କେ ମିଶା କହିଦି। ରାତି ଦାଏ, ଆର୍ ରାତି ଦାଏର୍ ବ୍ଲଗ୍ ଦେଖବାସ୍ ତୁମେ ବୁଧବାର ଦିନ ସକାଲେ। ବୁଧବାର ଦିନ ସକାଲେ ତୁମେ ଦେଖକେ ପାରବାସ୍ ଆମର୍ ରାତି ଦାଏ ବ୍ଲଗ୍। ଆଗର୍ ଗାଁର୍ ନାଁ ମିଶା ସାଙ୍ଗ ଦିରା, ଏଇଟା ଡଙ୍ଗରଗୁଡ଼ା। ତ ସବୁ ଭାଇମନକେ ଆମର୍ ବାଟଲେ ଜୁହାର୍, ଆର୍ ଆମେ ଭିଡିଓ କେତିଲେ ରଖବୁଛେ। ତ thank you.